ହ୍ୟାଲୋ ଦର୍ଶକ ବନ୍ଧୁମାନେ, ଦେଖିପାରୁଥିବ ଯେ ଟ୍ରେନ୍ ଦୁର୍ଘଟଣାରେ କେନ୍ତା ଭାଇମାନେ, ଦଦାମାନେ, ଅଜାମାନେ, କକାମାନେ ତାକର୍ ଛୁଆ ପିଲା ସମକୁ ଛାଡ଼ିକିରି ଟ୍ରେନ୍ ଦୁର୍ଘଟଣାରେ ସବୁ ମୃତ୍ୟୁବରଣ କରୁଛନ୍। ଏନ୍ତା ଇମାନଙ୍କୁ ପରିସ୍ଥିତିରେ ପଡ଼ିକି ଲଢ଼ବାର୍ କଥା କେଁ? ଟିକେ ସେଟିଂ କରି ଲଢ଼ବାର୍ କଥା। ମୃତ୍ୟୁ ହେବାର୍ ଲୋକମାନଙ୍କୁ କେନ୍ତା ଆଲୁ ବସ୍ତା ଲଦଲା ବେଲେ ଲଦୁଛନ୍ ଦେଖ, ଏନ୍ତା ଲଦବାର୍ କଥା? ତାକର୍ ଯେ ବି ମା ବୁଆ, ଭାଇ ଦଦା ହେଇଥିତେ ବେଲେ ଏନ୍ତା ଲଦିଥିତେ ପୁଲିସ୍ ବାଲେ? ଦେଖ, ଟିକେ ମନ୍ ଧ୍ୟାନ୍ ଦେଇକିରି ଦେଖ ଦାଦାମାନେ, କେନ୍ତା ଆଲୁ ବସ୍ତା, ଧାନ୍ ବସ୍ତା ଲଦଲା ବେଲେ ଲଦୁଛନ୍। ଏନ୍ତା ଲଦବାର୍ କଥା? ନି ଲଦବାର୍ କଥା। ଟିକେ ତାକୁ ଯେନ୍ତା ହେଲେ ଟିକେ ଧ୍ୟାନ୍ ଦେଇକି ଲଦବାର୍ କଥା। ଦେଖ ତ କେନ୍ତା କରି ନଉଛନ୍ ଯେ, ଏନ୍ତା ଫିକବାର୍ କଥା? ନି ଫିକବାର୍ କଥା। ଇ ପରିସ୍ଥିତିରେ ପଡ଼ିକି ତାକର୍ ଛୁଆ, ମା ସମକୁ ଛାଡ଼ିକିରି ସରକାର ଏମାନଙ୍କୁ ପୁରା ଫୁଲ୍ ସହାୟତା କରବାର୍ କଥା। ଦେଖ ଦାଦାମାନେ, କାଣା କର୍ମା ପରିସ୍ଥିତିରେ। ଦେଖ ତ, ଉପରକେ ଚଢ଼ି ଯାଉଛନ୍, ଚଢ଼ି ଯାଉଛନ୍। ଏନ୍ତା ନି ଲଦବାର୍ କଥା। ବହୁତ୍ ଦୁଃଖର୍ କଥା ଏ। ଇଣ୍ଡିଆରେ ପହେଲା ଟାଇମ୍ ଏନ୍ତା ଦୁର୍ଘଟଣା ଘଟିଛେ। ଘର୍ ଛାଡ଼ି, ଦୁଆର୍ ଛାଡ଼ି କେନ ରହେଲେ, କାଣା ନି କଲେ, ଦେଖ ତ ଏତ୍କି ଦୁଃଖ। ଜୀବନ୍ ମନୁଷ୍ ଦେଖି ପକାଲା ବଲେ କାନ୍ଦି ପକାବା। କାଁ କର୍ମା କହ, ଭାଗ୍ୟରେ ଥିଲେ ଏନ୍ତା ହେଇଯାଏସି। ବହୁତ୍ ଦୁଃଖର୍ କଥା ରେ ଭାଇମାନେ। ବହୁତ୍ ସତର୍କରେ ଚଲବାର୍ ପଡ଼ବା ଦୁନିଆରେ, ଦେଖ ତ। ସେ ଧାନ୍ ବସ୍ତା, ଆଲୁ ବସ୍ତା ଲଦଲା ବି ଲଦୁଛନ୍। ବହୁତ୍ ଦୁଃଖ ଏ। କେନ୍ତା ଫିକୁଛନ୍ ଦେଖ ତ, ଏନ୍ତା ଫିକବାର୍ କଥା? ନି ଫିକବାର୍ କଥା। କାଁ କର୍ମା, ଭାଗ୍ୟରେ ଯେତ୍କି ଥିବା ହେତ୍କି ଏକା ହେବା। ଧାନ୍ ବସ୍ତା, ଆଲୁ ବସ୍ତା ଫିକଲେ ନି ହୁଏ ଭାଇମାନେ। କାଁ କର୍ମା କହ? ତାକର୍ ବି ତ ଗୁଟେ ଜୀବନ୍ ଅଛେ। ଦେଖ ଭାଇମାନେ, ଆଗ୍କେ ଟିକେ।